ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନେ ଭଲରେ ଥିବେ ମୁଇଁ ଆଶା କରୁଛେଁ। ତ ଗୁଟେ ବ୍ରେକିଂ ନ୍ୟୁଜ୍ରେ ଶୁଣବାକେ ମିଲୁଛେ ଯେ ଆମର୍ ପ୍ରକାଶ ଜାଲ ଦାଦା ଯେନ୍ ସିଙ୍ଗର ଆକ୍ସିଡେଣ୍ଟ ହେଇଯାଇଛନ୍। ତ ଆକ୍ସିଡେଣ୍ଟ ଯେନ୍ ହେଇଛନ୍, ତ ମୁଁ ଦେଖିଲି ଯେ ୟୁଟ୍ୟୁବରେ ବହୁତ ଫେକ୍ ନ୍ୟୁଜ୍ ଗୁଡ଼ାକ ଆସୁଛେ ଯେ କି ପ୍ରକାଶ ଦାଦା ଯେ ମରିଗଲେ, ପ୍ରକାଶ ଦାଦା ଇଏ ହେଇଗଲେ, ସେ ହେଇଗଲେ। ତ ଭାଇ, ଆମେ ଗୁଟେ ଲୋକେ ଜିଇଁଥିଲୁ, କାଁ ଯେ ମାରୁଛ ସମସ୍ତେ? କିଏ କିଛି କାହାକେ ମାର ନାଇଁ। ଭଗବାନକେ ପ୍ରେ କର ସମସ୍ତେ ଯେ ପ୍ରକାଶ ଦାଦା ଭଲ୍ ହେଇକରି ଆସୁନ୍ ଆଉ ଫେର୍ ଥରେ ଆମର୍ ଲାଗି ଗୀତ୍ ମାନେ, ଭଲ୍ ଭଲ୍ ଗୀତ୍ ମାନେ ଗାଏବେ। ଇ ଜିନିଷ୍ ହିଁ ସମସ୍ତେ କହନ୍। ଆଉ ଆପଣମାନେ ଗୁଟେ ଲୋକେ ଜିଇଁଥିବ ତ ମାରଲେ କାଣା ଲାଭ୍ ପାଏବେ? ତ କିଛି ଲାଭ୍ ପାଏବାର୍ ନାଇଁ ନେ। ତ ପ୍ଲିଜ୍ ଆପଣମାନେ ପ୍ରେ କରୁନ୍ ଦାଦାକେ। ଆଉ ଏତେ ଗୁଡ଼ା ୟୁଟ୍ୟୁବ୍ ଚ୍ୟାନେଲ୍, ଆଚ୍ଛା, ନିଜର TRP କି ନିଜର ଭିଉଅର୍ସ ବଢ଼ାବାର୍ ଲାଗି ଆପଣମାନେ ଏନ୍ତା କାମ ବି କରୁଛନ୍ ଯେ ଗୁଟେ ଲୋକ୍ ଜିଇଁଥିବ ମାରଲେ ଆପଣ କାଣା TRP ବେଶୀ ମିଳିଯାଉଛେ କି ଆପଣଙ୍କର ଭ୍ୟୁ ବେଶୀ ବଢ଼ୁଛେ କେଁ? ତ ଆପଣମାନେ ସେ ଜିନିଷ୍କେ ଏନ୍ତା ନାଇଁ କରନ୍। ଗୁଟେ ଲୋକେ ଜିଇଁଥିବ ନାଇଁ ମାରନ୍। ସେ ଏଡ଼େ ବଡ଼ ସିଙ୍ଗରଟେ, ଆମର୍ କାଜି କେତେ ଭଲ୍ ଭଲ୍ ଗୀତ୍ ଗାଇଛନ୍। ତ ଆମେ ଚାହୁଁ ସେ କେନ୍ତାରେ ଭଲ୍ ହଉ, କେନ୍ତା ଆସି ଆଉ ଥରେ ପୁଣି ଥରେ ଗୀତ୍ ଗାଏବେ, ସେ ଜିନିଷ୍କେ ଆମେ ଦେଖୁଁ ଆଉ ଭଗବାନକେ ପ୍ରେ କରୁଁ ଯେ ପ୍ରକାଶ ଦାଦା ଜଲ୍ଦି ଭଲ୍ ହେଇକରି ଆସୁନ୍ ଆର୍ ଆମର୍ ଲାଗି ଫେର୍ ନୂଆ ନୂଆ ଗୀତ୍ ମାନେ ଗାଉନ୍। ଠିକ୍ ଅଛି ଦାଦା, ତ ଚାଲୁନ୍ ଆମେ ଭଗବାନ କାଜେ ପ୍ରେ କରିଦେମା। ଆଉ ଏତେ ଯେ ଦାଦାଙ୍କର ଫେକ୍ ନ୍ୟୁଜ୍ ଆମେ ୟୁଟ୍ୟୁବରେ ଅପଲୋଡ଼ ନାଇଁ କରୁଁ। କାଏଁ ଯେ ଗୁଟେ ଲୋକର୍ ୟୁଟ୍ୟୁବରେ ଫେକ୍ ନ୍ୟୁଜ୍ ଅପଲୋଡ଼ କଲେ ତାର୍ କେ କେତେ ବାଧସି, ସେ ଜାନଲା ପରେ କେତେ ବାଧବା ତାକେ, ସେଟା ସେ ହିଁ ଜାଣିଛେ। ତ ଆପଣମାନକେ ଫୁଲି ରିକ୍ୱେଷ୍ଟ କରୁଛୁଁ କି ଆପଣ ଟୋଟାଲି ଫେକ୍ ନ୍ୟୁଜ୍ ଡାଲନ୍ ନାଇଁ, ଆଉ କାହାକେ ଜିଇଁଥିବ ତ ମାରନ୍ ନାଇଁ, ହେଲା। ତ ଭଗବାନ କାଜେ ପ୍ରେ କରନ୍ ସମସ୍ତେ ଯେ ପ୍ରକାଶ ଦାଦା ଜଲ୍ଦି ଭଲ୍ ହେଇଯିବେ।